ଇଟା ହେଲା ମାଂସ, ଆର୍ ଦାଲ୍, ଆର୍ ଖଟା, ଆର୍ ମାଂସ, ଆର୍ ଭାତ୍। ଦିଆ ଭାଇ, ଛାଡ଼ ଦେ, ମାଝେ ଦେ, ନି ଦେସି। Hello guys, welcome back to my new video. ତ ଦେଖିପାରୁଥିବେ, ଇଟା ଆମେ ରାତି ଭୁଜି କରବାର୍ ଲାଗି ଆସିଛୁଁ। ଆଉ ଇଟା ହେଲା ଚୁଲି, ଯେନ୍ଟା କି ଖାନା ବନୁଛେ। ଆଉ ଇଟା ବସିଛନ୍ ଆମର୍ ହିରୋ ମାନେ। ଦେଖିପାରୁଥିବ ଦୋସ୍ତ, ଆମର୍ ଇ ଯେନ୍ ଗାଁରେ ଆମେ ଅଛୁଁ, ସେ ଗାଁରେ ମାଂସ ନି ମିଲଥିବାରୁ କାଠକେ ଭାଜି କରି ଖାଏମା, ଆର୍ କାଁ କର୍ମା କହ? ଥିବା ନେ, ଥିବା ନେ, ନେ ତ? ବସି ଥିବା ନେ। ବସି ଥିବା ନେ। ଆରେ ଭାତ ଯେତେ, ଭାତ ଯେତେ ସେତେ ଖାଉଥିବ। ଆର୍ ଗୁଟେ କଥା, କେନ୍ ଗୁଟେ କାମ ହଉଛି ବୋଲେ, ମାନେ ହେଟା ଏ ଭୋଦୋ, ଏ ସତ୍ କଥା କହ ତ। ହେଁ? କାନ୍ଦ ଲାଗିନି କା? କାନ୍ଦ ଲାଗିନି ବୋଲছে। ତ ଦେଖିପାରୁଥିବ ଦୋସ୍ତ, ଇଟା ଆମର ଖାନା ହେଇଗଲା। ଇହାଦେ ଖାଲି ଖାଇବାର ଅଛେ। ଆଉ ସେଟା ସେ ଚିକେନ ବନା କରି ଆମକୁ ଖାଇବାର ପଡ଼ବା ଖାଲି। ଇଟା ଆମର ଗଲା ତେଲ୍, ତାରପରେ ଇଟା ଯିବା ପିଆଜ। ଦେଖିପାରୁଥିବ, ଚଡ଼ଚଡ଼ି ହେଇଛି ପୁରା। ପିଆଜ ଗଲା, ତାପରେ ମିର୍ଚା, ମିର୍ଚା ଗଲା, ଲେସୁନ୍, ସବ୍ ଖତମ୍, ଅଲ୍ ମସଲା ପୁରା ତାଜା ବାଲା। ଘାଟା ଗୁଟି ଟିକେ ହେଲେ ସିନା ମଜା ଲାଗ୍ବା ନା। ତାପରେ ଏଇଟା ଘାଟା ଯାଇଛେ। ଦେଖିପାରୁଥ, ରୋଡ଼େ କୁକୁର ମାନେ ବି ବୁଲୁଛନ୍, ଦେଖିକରି ଚାଲ ଆସବ ଆମର୍ ଗାଁ। ତ ଚାଲ ଆଗକେ ଦେଖାମା ହେଲା। ତ ଦେଖିପାରୁଥିବେ, ଏଇଟା ହେଲା ଅଦା ପେଷ୍ଟ। ଅଦା ପେଷ୍ଟ ଡାଲଲେ ହିଁ ମିଲବା ଟେଷ୍ଟ। କାଁ ବୋଲଛ? ତ ଦେଖିପାରୁଥିବ, ମସଲା ମାନେ ଇହାଦେ ଡାଲବାର ପଡ଼ବା। ଦେଖୁଛ, ଅଦା ପେଷ୍ଟ ଡାଲଲା କେ କେନ୍ତା ମୌସମ ବିଗିଡ଼ି ଯାଇଛେ। ଏଇଟା ଆମର ସରକାର ମାନେ ମୁଖ୍ୟମନ୍ତ୍ରୀ ଆର୍ ପ୍ରଧାନମନ୍ତ୍ରୀ। ଏଟା ଦେବତା ବୋଲେ ଦିଶୁଛେ କାଲିଆ ବାବୁ। ତାରପରେ ଏଇଟା ହେଲା ମିଟ୍ ମସଲା। ମିଟ୍ ମସଲାର ଟେଷ୍ଟ ଖାଇଲେ ଲାଗ୍ବା ବେଷ୍ଟ। ଦେଖିପାରୁଥିବ, ଇଟା ଏନ୍ତା ଖାନା ବନାଯାଏସି। ଇଟା ହେଲେ ଦେଶୀ ଖାନା, ବୁଝିଲ? ଇଆଡ଼େ ଭାତ ଗଲା ଯାଇଛେ। ଦାଦା, ଭାତ କାଣା ହେଲା ନା କି ନି? ହେଲା ନା ଭାଇ, ହେଲା। ଖାଏମା କି ନି? ହଁ, ହେଇ ସାରିଲା। ହେବା ତ? ହଁ। ତ ଇଆଡ଼େ ତୁନ୍ ବନାଇଛି। ତ ଭାତ ରେଡି ଅଛେ, କିଛି କଥା ନାଇଁ ହେଲା, ଭାତ ରେଡି ଅଛେ। ଖାଲି ତୁନ୍ ର ଏଟା ଚାଲିଛେ ପ୍ରୋସେସ। ଦେଖିପାରୁଥିବେ, ଏଟା ଗଞ୍ଜ କେ ଉଠେଇ କରି ପୁରା ଡାଇରେକ୍ଟ ମାଂସ ଡାଲା ଯାଉଛି। ବୋଲେ ଏଟା ଡାଇରେକ୍ଟ ପ୍ରୋସେସ ଆଉ କେନ୍ତା? ହେଥିର୍ଲାଗି ପୁରା ଡାଇରେକ୍ଟ କଟିଂ ମାଂସରୁ ଡାଇରେକ୍ଟ କରେଇରେ ଅପଲୋଡ। ଇହାଦେ ଆମର ମାଂସ ମିଶୁଛେ, ଯେନ୍ଟା କି କରେଇରେ ପୁରା ତେଲ୍ ସଙ୍ଗେ ମିଶୁଛେ। ତାପରେ ସେନା ଟେଷ୍ଟ ଆସବା। ଇଆଡ଼େ ଆମର ମସଲା ମିଲା ଚାଲିଛେ। ତ ପୁରା ଏକ ନମ୍ବର ହେ। ସବ୍ ମିକ୍ସ, ପୁରା ମସଲା ଲେଖେ, ପ୍ଲସ୍ତର ବି କରି ପାରବ ଜିନିଷ। A few moments later. Ganga. ନୁନ୍ ଦେବା। ନୁନ୍ ଦିଅ। ଏଟା ହେଲା ମାଂସ, ଆର୍ ଦାଲ୍, ଆର୍ ଖଟା, ଆର୍ ମାଂସ, ଆର୍ ଭାତ୍। ପାଇଛେ କି କାଁ ହେଇଛେ ବୁଆ? ସୋମବାର ଇଟା ବୁଥିଛେ ନା ହାତେ। ଏ ଦେଖ, ଲଲା କରି ଝୁଲୁଛି। ବାଃ। ହଁ, ଇଟା ଦେଖୁଥିଅ, ମାନେ ଖାଇଦେମି, ଦେଖଲ। इसे कहते हैं ଚୋର୍, ଦେଶୀ ଚୋର୍। ଦୁଜନ କାଁ ହେଲା ତ ଘୁର୍ରେ ଘୁର୍ରେ ଦେଖୁଛି ମକେ।